ପାଟରେ ଯେହେତୁ ଏବେ ବିହାଘରିଆ ସିଜନ ଆସିଗଲାନ, ତ ଏକ୍ସକ୍ଲୁସିଭ ଖାଲି ପାଟ କଲେକ୍ସନ ଦେଖାମା। ଆଉ ପୁରା ଏକ ସେ ବଢ଼କର ଏକ ଡିଜାଇନ ଅଛେ ଆଜି ପାଟରେ, ପୁରା ଧମାକେଦାର କଲେକ୍ସନ ଅଛେ। ଯେନ୍ଟା କି ଦେଖୁନ୍ ସାର୍, ଲୋକ୍ ଘିନବାର ମନ ଲାଗି। ହଁ, ଘିନବାର ଲାଗି ଇଚ୍ଛା କରବେ। ଇ ଶାଢ଼ୀରେ ବି ବହୁତ କିଛି ଜିନିଷ ଅଛି। ଏଟା ରିଲ୍ସ ବନାଲେ ବି ଚଲବେ। ହଁ, ଏଇଟା ଦେଖୁନ୍। ବୋଇତର କାମ ଦେଖୁନ୍, ନର୍ତ୍ତକୀ ମାନେ ବୋଇତର ମୁଦ୍ରା ବନେଇଛନ୍। ରାଧା କୃଷ୍ଣ ଭଗବାନଙ୍କର ଆଞ୍ଚଲ ଅଛି, ନୌକା ସବାର କରୁଛନ୍। ନୌକା ବିହାର। ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜ। ଏଇଟା ହଉଛେ ତାର ପୁରା ବଡିଟା। ବଡିଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ପାଇଯିବେ ଇ ସ୍ପେଶାଲ କଲେକ୍ସନ, ନ୍ୟାଚୁରାଲ ଡାଏରେ ଅଛେ। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ, ଏଇଟା ବ୍ଲାଉଜ। ଏଇଟା ହେଲା ତାର ବଡି। ବଡିଟା। ଗଜପରି ଡିଜାଇନ ଅଛେ, ଆପଣମାନେ ନେଇପାରବେ ଏଇଟା। ଫୁଲ ଟିସୁ, ଖାସ୍। ଏଟାର ବ୍ଲାଉଜଟା ଦେଖିଦେମା। ବ୍ଲାଉଜଟା ପ୍ଲେନ୍ ଆସବା। ପ୍ଲେନ୍ ଆସବା। ଦେଖୁନ୍, ଆପଣମାନେ ନେଇପାରବେ ମାତ୍ର 11,500 କହିଲେ ନାଇଁ? 11,500 ଟଙ୍କାରେ ଦେଖୁନ୍, ଆପଣମାନେ ଦେଖୁନ୍, ପିଓର ପୋଚମପଲ୍ଲୀ ପାଟ ଶାଢ଼ୀ। ଦେଖୁନ୍ ଆଞ୍ଚଲ। ଏଇଟା ପୁରା ବଡି ଦେଖୁନ୍, ଫାର୍ଷ୍ଟ ଟାଇମ୍ ଦେଖବାର୍ ଲାଗି ମିଲୁଛେ। ଦେଖୁନ୍, କେତେ ବଢ଼ିଆ ପର୍ପଲରେ ଦେଖୁନ୍, ସପ୍ଟାର ଡିଜାଇନ ଅଛେ, ଆପଣମାନେ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ବି ଦେଖୁନ୍, ଆପଣମାନେ ନେଇପାରବେ। ବିହାଘରିଆ ସିଜନ ଲାଗି ସ୍ପେଶାଲ କଲେକ୍ସନ। ଏଇଟା ଆସବା, ଏଇଟା ପିଓର ପାଟରେ ଆଇସି, 9800 ଟଙ୍କା। 9800 ଟଙ୍କା ପଡ଼ବା। ଦେଖୁନ୍, ଏଇଟା ଆଞ୍ଚଲ। ଏଇଟା ହଉଛେ ତାର ବଡି। ଏଇଟା ତାର ପୁରା ବଡି ଦେଖୁନ୍, 9800 ଟଙ୍କା। ସମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ। ଆର୍ ତାଙ୍କରନୁ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଯାସି, ଆର୍ ପାଟ ଶାଢ଼ୀର ସ୍ପେଶାଲିଷ୍ଟ ବି କୁହାଯାଏସି। ତାଙ୍କରନୁ ଯେନ୍ ଭେରାଇଟି ଶାଢ଼ୀ ମିଲସି, ଆପଣମାନେ ମାର୍କେଟ ସାରା ଖୋଜେସୁନ୍, କାହିଁ ଦେଖବାର୍ ଲାଗି ବି ନାଇଁ ପାନ୍। ଆଜିକା ବି ହେନ୍ତା ସ୍ପେଶାଲ କଲେକ୍ସନ ଦେଖବାର୍ ଲାଗି ଆସିଯାଇଛେଁ ଫେର୍, ଯେହେତୁ ବିହା ସିଜନ ଆଗକେ ଆସୁଛେ, ବେଷ୍ଟ ବେଷ୍ଟ କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାଙ୍କର ଦୁକାନକେ ଆସବେ, କଲେକ୍ସନ କିଛି ଚିନ୍ତା ଆସବେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖୁନ୍, ପାଟ ଶାଢ଼ୀର କଲେକ୍ସନ, ଭରପୁର କଲେକ୍ସନ। ଏଟା ହେଲା ପାଟ ଶାଢ଼ୀର କାଉଣ୍ଟର, ଯେନ୍ ଜାଗାନୁ ଆପଣମାନେ ଖାଲି ପାଟ ଶାଢ଼ୀ ଦେଖବାର୍ ଲାଗି ପାଇବେ। ତାଙ୍କର ଆଉ ଗୁଟେ ବି କାଉଣ୍ଟର ଅଛେ, ସେ ଜାଗାନୁ କଟନ ଶାଢ଼ୀ ଦେଖମା, ସେଟା ନେକ୍ସଟ ଭିଡିଓରେ। ତ ଯାଉ ତାଙ୍କନୁ ପଚରାମା। ତ ଦିକୁ ଫେରକା ସ୍ୱାଗତ। ସବକୁ ଜୁହାର, ଜୟ ମା ସମଲେଇ। ରେମୁଣ୍ଡା ଭିଲେଜର ସବୁ ଦର୍ଶକମାନଙ୍କୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ବହୁତ ବହୁତ ସ୍ୱାଗତ। ଆଜି ଏବେ ଆମର ଗୁଟେ ନୂଆ, ମାନେ, ୱେରେ କରୁଛୁଁ ଭିଡିଓଟା, ଯେନ୍ଟା କି ଯୁଡ଼େ ଭିଡିଓ ଆମର ରେମୁଣ୍ଡା ଭିଲେଜରେ ଆସବା। ତ ସଣ୍ଡେର ଭିଡିଓରେ ଆମେ ଦେଖମା ପାଟ, ଏକ୍ସକ୍ଲୁସିଭ ପାଟ କଲେକ୍ସନ। ଆଉ ସଣ୍ଡେ ଆସବା 3 ବଜେ ଏଟା ଭିଡିଓ ଆସି। 3 ବଜେ ଭିଡିଓ ଆସବା। ଆଉ ମଙ୍ଗଳବାର ଦିନ ଯେନ୍ ଭିଡିଓଟା ଆସବା, ସେକେଣ୍ଡ ଭିଡିଓ ମଙ୍ଗଳବାର ଦିନ ଆସବା। ମଙ୍ଗଳବାର ଦିନ ମର୍ଣ୍ଣିଂ 10 ବଜେ। ମର୍ଣ୍ଣିଂ 10 ବଜେ ଆସବା। ସେଥିରେ ଏକ୍ସକ୍ଲୁସିଭ କଟନର ହିଁ କଲେକ୍ସନ ଦେଖମା। କଟନ ଆଉ ଡ୍ରେସ କପଡ଼ା ମିକ୍ସ କରିକି ଦେଖମା। ଯେନ୍ ହପ୍ତା ଯେନ୍ଟା ତାର ନୂଆ ଅପଡେଟ କଲେକ୍ସନ। ନୂଆ ଅପଡେଟ ଆସବା, ସେଟା ଦେଖମା। ତ ଆଜି ପାଟରେ ଯେହେତୁ ଏବେ ବିହାଘରିଆ ସିଜନ ଆସିଗଲାନ, ତ ଏକ୍ସକ୍ଲୁସିଭ ଖାଲି ପାଟ କଲେକ୍ସନ ଦେଖାମା। ଆଉ ପୁରା ଏକ ସେ ବଢ଼କର ଏକ ଡିଜାଇନ ଅଛେ ଆଜି ପାଟରେ, ପୁରା ଧମାକେଦାର କଲେକ୍ସନ ଅଛେ। ଯେନ୍ଟା କି ଦେଖୁନ୍ ସାର୍, ଲୋକ୍ ଘିନବାର ମନ ଲାଗି। ହଁ, ଘିନବାର ଲାଗି ଇଚ୍ଛା କରବେ। ଇଚ୍ଛା କରବେ। ଆଉ ଗୁଟେ ଜିନିଷ ଅଛେ, ଶାଢ଼ୀ ଆମର ସବୁ ପୁରା ଆପଣ ଗ୍ୟାରେଣ୍ଟି ବାଲା ପାଇବେ। ପାଟ ଶାଢ଼ୀ, ଆପଣ ଯେନ୍ଟା ବି ନେବେ, ଏଇଟା ଡ୍ରାଏ ୱାଶ ହେସି, ପାନି ଲାଗଲେ ତାର ଗ୍ୟାରେଣ୍ଟି ନାଇଁ ଥାଏ। ଆଉ ଶାଢ଼ୀ ଯେନ୍ ମାନେ ନଉଛନ୍, ଶାଢ଼ୀ ଧରୁନ୍ କିଛି ଏକ୍ସଚେଞ୍ଜ ଯଦି କରବାର ଅଛେ, ଗୁଟେ ରିକ୍ୱେଷ୍ଟ ଆଏ ଯେ ଖୁଲା ଖୁଲି ନାଇଁ କରବେ, କାହିଁକି ଫୋଲ୍ଡିଂ, ଯଦି ରଙ୍ଗ ଫୋଲ୍ଡିଂ ହେଇଯିବା, ହେଲେ ସେଟା ଆଉ ଆମକୁ ବିକବାର ଲାଗି ପ୍ରୋବ୍ଲେମ ହେସି। ସେଥିର୍ଲାଗି ବୋଲି ଦେଖୁନ୍, ଯେନ୍ ମାନେ ବି ନଉଛନ୍ ପାଟ ଶାଢ଼ୀ, ଟିକେ କେୟାରଫୁଲ ଟିକେ ଦେଖବେ। ଯଦି ବି ଲକ୍ସରିୟସ୍ ଆଇଟମ ଅଛେ, ସେଥିର୍ଲାଗି ବୋଲିକରି ଆମକୁ କହେବାକେ ପଡୁଛେ। ତ ଆଜିର ସ୍ପେଶାଲ କଲେକ୍ସନ ଖାଲି ପାଟ ଶାଢ଼ୀ ରହବା ନାଇଁ? ପାଟ ଶାଢ଼ୀରେ ହିଁ ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। କେନ୍ କଲେକ୍ସନ ଦେଖମା? ଆଜି ପିଓର ନୁ ଷ୍ଟାର୍ଟ କରମା। ପିଓର ପାଟ ନୁ ହିଁ ଆରମ୍ଭ କରମା। ବିହାଘର ସିଜନ ଷ୍ଟାର୍ଟ ହେଇଗଲାନ, ତ ଆଜି ଗୁଟେ ବିହାଘରିଆ କଲେକ୍ସନରୁ ଷ୍ଟାର୍ଟ କରମା। ଦୁଲହନ କଲେକ୍ସନ, ବ୍ରାଇଡାଲ କଲେକ୍ସନ ଯେନ୍ଟା। ଏଇଟା ଦେଖୁନ୍। ପିଓର ବିଜୟଲକ୍ଷ୍ମୀ ଅଛେ। ପିଓର ବିଜୟଲକ୍ଷ୍ମୀ, ଯେନ୍ଟା ଅରିଜିନାଲ ବିଜୟଲକ୍ଷ୍ମୀ ଯେନ୍ଟା କହେସନ୍, ଏଇଟା। ଆର୍ ସେଟା ଫେର୍ ବ୍ଲାଉଜ ୱାର୍କରେ ଅଛେ। ବ୍ଲାଉଜ ପିସ୍ ୱାର୍କ ଆସବା, ଦେଖୁନ୍ କେନ୍ତା ଲାଗବା ଦେଖୁନ୍। ଏଇଟା ଦେଖୁନ୍, ପୁରା ଅଲ୍ ଓଭର ବଡି ଅଛେ। ଏଇଟା ହେଲା ତାର ଆଁଚଲ ସାଇଡ। ଏଇଟା ହଉଛେ ତାର ଆଁଚଲ। କେତେ ପ୍ରିମିୟମ, କେତେ ବଡ ଆଁଚଲ ଅଛେ। ଆର୍ ତାର ବ୍ଲାଉଜ ଦେଖୁନ୍। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛେ। ୱାର୍କ ଅଛେ। ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ଦେଖବାର୍ ଲାଗି ପାଇବେ। ଏଇଟା ହେଲା ତାର ପୁରା ବଡିଟା ଦେଖୁନ୍। ଇତାର ପ୍ରାଇସଟା ବତେଇଦେମା। ପ୍ରାଇସ୍ ବି ମେନସନ କରାହେବା, ଦେଖୁନ୍, ଆପଣମାନେ ପ୍ରାଇସରେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର ନୁ। ଏଇଟା 25,500 ଟଙ୍କା ଆସବା। 25,500 ଟଙ୍କା ଦେଖୁନ୍, ପିଓର ପାଟ, ପିଓର ବିଜୟ ଲକ୍ଷ୍ମୀ। ଇତାର ଧଡ଼ି ବି ବହୁତ ବଢ଼ିଆ ରହିସି, ବହୁତ ଫିନିସିଂ ରହିସି। ଆର୍ ତାର ସପ୍ତା ମାନେ ଡିଜାଇନ ମାନେ ପୁରା ନିଟ୍ ଆଣ୍ଡ କ୍ଲିନ୍ ରହିସି। ବହୁତ ହି ସୁନ୍ଦର ଲାଗୁଛି। ସେଥିର୍ଲାଗି ଇତାର ପ୍ରାଇସଟା ଟିକେ ଅଧିକା। ଅଧିକା ରହୁଛେ ଆଉ ପ୍ରିମିୟମ କଲେକ୍ସନ ଆପଣମାନେ, ଏଟା ଅଲଗା ହିଁ ଲାଗବା ଯଦି ପିନ୍ଧି। ଏଇଟା ଦେଖଲା ଆମେ ବିଜୟ ଲକ୍ଷ୍ମୀ ଫୁଲ। ଏଇଟା ବିଜୟ ଲକ୍ଷ୍ମୀ ହାଫରେ ଦେଖମା ଆମେ। ଏଇଟା ବି ପୁରା ଡିଜାଇନର କଲେକ୍ସନଟେ ଅଛେ। ଏଇଟା ଦେଖୁନ୍। ଏଇଟା ହଉଛେ ବଡି। ଏଇଟା ତାର ପୁରା ବଡିଟା। ଏଇଟା ହଉଛେ ତାର ଏଇଟା ତାର ହେଲା ଆଁଚଲ ସାଇଡଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ତାର ଆଁଚଲ। ବ୍ଲାଉଜଟା ଲାଇନିଂ ଆସବା। ବ୍ଲାଉଜ ପିସ୍ ଲାଇନିଂ ଆସବା, ବ୍ଲାଉଜ ପିସ୍ ୱାର୍କ ବି କହଲେ ଚଲବା। ଏଇଟା ବିଜୟ ଲକ୍ଷ୍ମୀ ହାଫ ଦେଖୁନ୍, ଏଇଟା ସ୍କର୍ଟ ବର୍ଡର ଟାଇପ ଦେଖୁନ୍, ଉପରେ ହାଫ, ତଲେ ହାଫ ଅଛେ। ଏଇଟା ବଡିଟା ପ୍ଲେନ ରହବା। 22,500। ଏଇଟା ଦେଖୁନ୍, 22,500 ଟଙ୍କାରେ ଦେଖୁନ୍, ଏଇଟା ଆପଣମାନେ ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାବାର ପ୍ରୋସେସ ବହୁତ ହି ସିମ୍ପଲ। ସ୍କ୍ରିନଶଟ କରୁନ୍, ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସ୍କ୍ରିନ୍ ଉପରେ ବାହାରୁଛି, ସେ ନମ୍ବରରେ ଫଟୋ ପଠଉନ୍, ଆଡ୍ରେସ ଆଉ ପେମେଣ୍ଟ କରିକରି ଆପଣମାନେ ଅନଲାଇନ ମଗାଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚି ଯିବା। ତାରପରେ ଦେଖମା। ଏଇଟା ଦେଖମା ବିଜୟ ଲକ୍ଷ୍ମୀର ସେକେଣ୍ଡ ଭର୍ଜନ। ସେକେଣ୍ଡ ଭର୍ଜନ ଏଇଟା ବ୍ଲୁ କଲରରେ ଅଛେ। ହଁ, ଏଇଟା ମଲ୍ଟି କଲରରେ ଅଛେ। ମଲ୍ଟି କଲରରେ। ଏଇଟା ହଉଛେ ଆଁଚଲ। ଆଁଚଲ ସାଇଡଟା। ଏଇଟା ତାର ବ୍ଲାଉଜ ଅଛେ। ଏଇଟା ହଉଛେ ଏଇଟା ହଉଛେ ତାର ଅଲ୍ ଓଭର ବଡିଟା। ପୁରା ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। 20,500 ଟଙ୍କା। 20,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏବେ ପିଙ୍କ କଲର କମ୍ବିନେସନରେ ଅଛେ। ଏଇଟା ଆସବା 21,000 ଟଙ୍କା। ଏଇଟା ଦେଖୁନ୍ ଆଁଚଲ। ଏଇଟା ହଉଛେ ଆଁଚଲ। ଏଇଟା ହଉଛେ ତାର ଏଇଟା ହଉଛେ ତାର ପୁରା ବଡିଟା ଦେଖୁନ୍। 21,000 ଟଙ୍କାରେ ପଡ଼ବା। ଦେଖୁନ୍ ସପ୍ଟାର ଡିଜାଇନ, ଆର୍ କେନ୍ତା କାମ ହେଇଛେ ଦେଖୁନ୍, ଛୋଟ ଛୋଟ ଉପରେ ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା। ଏଇଟା ବି ଦେଖମା, ବ୍ରାଇଡାଲ କଲେକ୍ସନରେ ଅଛେ। ରେଡରେ ଗ୍ରୀନ ବର୍ଡର ଅଛେ। ଏଇଟା ଦେଖୁନ୍ ଆଁଚଲ। 19,500 ଟଙ୍କା। ଦେଖୁନ୍, 19,500 ଟଙ୍କାରେ ଦେଖୁନ୍ ବ୍ରାଇଡାଲ କଲେକ୍ସନ, ରେଡ୍ ଆଉ green colour border ଅଛେ, ବହୁତ ହି ସୁନ୍ଦର ଲାଗବା। ଦେଖୁନ୍, ଆପଣମାନେ ଏଇଟା ପାଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖମା, ଏଇଟା ଗୋଟେ ସପ୍ଟାର ଡିଜାଇନ ଅଛେ। ଏଇଟା ଦେଖମା, 18,700 ଟଙ୍କା ଆସବା। କଲର ଦେଖୁନ୍, ରୋଜ ଗୋଲ୍ଡ ଆଉ ରେଡ୍ କଲର କମ୍ବିନେସନ ଅଛେ, 18,700 ଟଙ୍କା। ଏଇଟା ଦେଖୁନ୍ ଆଁଚଲ। ଏଇଟା ହଉଛେ ତାର ବଡି। ପୁରା ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଆପଣମାନେ ନେଇ ପାରବେ, ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଅନଲାଇନର ସୁବିଧା ବି ଅଛେ ଯେ ଆପଣମାନେ ଏଇଟା ଆସବା ସବୁ ନେଇ ପାରବେ। ପର୍ପଲ କଲରରେ ଅଛେ, କଫି କଲରର। ସବୁ ତ ପୁରା ନୂଆ ନୂଆ ଡିଜାଇନ ହେଇଛେ। ଏଇଟା ଦେଖୁନ୍ ଆଁଚଲ। ଆଉ ଏଇଟା ପୁରା ବଡି ଦେଖୁନ୍, ଫାର୍ଷ୍ଟ ଟାଇମ୍ ଦେଖବାର୍ ଲାଗି ମିଲୁଛେ। ଦେଖୁନ୍ କେତେ ବଢ଼ିଆ ପର୍ପଲରେ ଦେଖୁନ୍ ସପ୍ଟାର ଡିଜାଇନ ଅଛେ। ଆପଣମାନେ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ବି ଦେଖୁନ୍, ଆପଣମାନେ ନେଇ ପାରବେ। ବିହାଘରିଆ ସିଜନ ଲାଗି ସ୍ପେଶାଲ କଲେକ୍ସନ ସବୁ ଆସିଯାଇଛେ। 18,500। 18,500 ଟଙ୍କା ମାତ୍ର ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ହଉଛେ ତାର ଲାଇନିଂ ବ୍ଲାଉଜ ଅଛେ। ଲାଇନିଂ ବ୍ଲାଉଜ ବି ଅଛେ। ବଢ଼ିଆ ଲାଗୁଛେ କଲେକ୍ସନ। ତାରପରେ ଏଇଟା ବି ବିହାଘର ଲାଗି ନେଇ ପାରବେ। ଯେହେତୁ ବ୍ଲାକ୍ ନାଇନ ଏଥିରେ। ଏଇଟା ଆସବା 20,000 ଟଙ୍କା। 20,000 ଟଙ୍କା। ଏଇଟା ହଉଛେ, ହଁ, ଏଇଟା ହଉଛେ ଆଁଚଲ। ଏଇଟା ବ୍ଲାଉଜ ଅଛେ। ବ୍ଲାଉଜ ବି ଅଛେ। ଏଇଟା ପାଟଲି ଡିଜାଇନ ଅଛେ। ଏଇଟା ପାଟଲିରେ ଏଇ ଡିଜାଇନଟା ରହବା। ପିଓର ପାଟରେ। ହଁ, ପିଓର ପାଟରେ ଅଛେ। ଏଇଟା ତାର ବଡିଟା ଦେଖୁନ୍। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣ ନେଇ ପାରବେ। ଏଇଟା ଦେଖମା, ନେଭି ବ୍ଲୁରେ ଅଛେ। ସପ୍ଟାର ଡିଜାଇନ। 18,500 ଟଙ୍କା ଆସବା। 18,500 ଟଙ୍କା ଦେଖୁନ୍, ନେଭି ବ୍ଲୁରେ ଅଛେ। ଏଇଟା ଦେଖୁନ୍ ଆଁଚଲ, ସପ୍ଟାର ଡିଜାଇନ ବଡି ସାରା ଟୋଟାଲି। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣ ନେଇ ପାରବେ। ନେଭି ବ୍ଲୁରେ ଅଛେ। ସ୍ପିଡରେ ଦେଖେଇ ଦଉଛୁ, ଆପଣମାନେ ତାର ପୁରା ଫଟୋ ମାଗବେ, ଯେନ୍ମାନେ ଅନଲାଇନ ବୁକିଂ କରବେ, ଆପଣଙ୍କୁ ମିଲିଯିବା, ଆପଣମାନେ ଅନଲାଇନ ନେଇ ପାରବେ। ଏଇଟା ଦେଖମା, ଡବଲ ଧଡ଼ିରେ ଅଛେ, ପିସ୍ତା ଗ୍ରୀନରେ ପର୍ପଲ ମାନେ ଲେଭେଣ୍ଡର କଲରର। ଏଇଟା ଦେଖୁନ୍ ଆଁଚଲ। ଆଉ ବ୍ଲାଉଜ ଆସବା। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। କଲେକ୍ସନଟେ ଅଛେ। ଏଟାର ପ୍ରାଇସ୍ ଆସବା 19,700 ଟଙ୍କା। 19,700 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ, କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏବେ ଦେଖମା, ଟ୍ରିପଲ ବର୍ଡରରେ ଅଛେ। ଏଇଟା ବି ଆସବା ଛଅ ଧଡ଼ି ବାଲା। ଏଇଟା ଆସବା 20,000 ଟଙ୍କା। ଏଟାର ଆଁଚଲ ଦେଖୁନ୍, ଆମଗା ଆଁଚଲ ଅଛେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଆଁଚଲ ଏଟା। ବ୍ଲାଉଜରେ ତିନଟା ଧଡ଼ି ଆସବା। ଧଡ଼ି ଅଛେ ବ୍ଲାଉଜରେ ବି। କପର ସଲଫେଟରେ ରେଡ୍ କଲରର ବର୍ଡର, ଆଁଚଲ ଆଉ ବ୍ଲାଉଜ। ଏତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଗମଲା ଡିଜାଇନର ଥାଇକରି କେତେ ସୁନ୍ଦର ଦିଶୁଛେ ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ ଏଟା ବିହାଘରିଆ ଲାଗି ସ୍ପେଶାଲ ଖାସ୍ ଆସିଯାଇଛେ। ତାରପରେ ଦେଖମା। ଏଟା ଆସବା 17,600 ଟଙ୍କା। 17,600 ଟଙ୍କା, ପିଓର ପାଟ ଦେଖୁନ୍। ହଁ, ଡବଲ ବର୍ଡରରେ ଅଛେ। ଆଚ୍ଛା, ତାର ବ୍ଲାଉଜଟା ଦେଖମା। ଏଟା ହଉଛେ ତାର ବ୍ଲାଉଜ। 17,600। 17,600 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ, କେତେ ବଢ଼ିଆ। ଷ୍ଟିଲ୍ କଲରରେ ବ୍ଲୁ କଲରର କମ୍ବିନେସନ ଅଛେ। ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ତାରପରେ ଦେଖମା। ଏଟା ଦେଖମା, ଗୁଟେ ପତ୍ର କଲରରେ ଗଛ ଡିଜାଇନ ଅଛେ। ଏଟା ଦେଖୁନ୍ ଆଁଚଲ। ବ୍ଲାକ୍ କଲରର ଆଁଚଲ, ବ୍ଲାକ୍ କଲରର ବ୍ଲାଉଜ। ବ୍ଲାଉଜ। 18,500। ଆଉ ବଡି ଦେଖୁନ୍, 18,500 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, କଲର ମେହେନ୍ଦି କଲର ଅଛେ। କେତେ କ୍ୱାଲିଟି ବାଲା କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ ଆସିଯାଇଛେ। ତାରପରେ ଦେଖୁନ୍, ଏଟା ବି ଗୁଟେ ଗଛ। ଏଟା ଦେଖମା, ରେଡ୍ ବ୍ଲାକ୍ କମ୍ବିନେସନରେ। ଆଁଚଲ ଦେଖୁନ୍, ବହୁତ ସୁନ୍ଦର ହେଇଛେ। କେତେ ବଢ଼ିଆ ସୁନ୍ଦର ହେଇଛେ ଆଁଚଲ। ଏଟା ହଉଛେ ବ୍ଲାଉଜ। 17,700 ଟଙ୍କା। 17,600। 700। 700 ଟଙ୍କା ଦେଖୁନ୍, 17,700 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ପ୍ରାଇସ୍ ମାନେ ଶୁଣୁଥାଉନ୍, ଯେହେତୁ ଆମର ଲମ୍ବା ଭିଡ଼ିଓ ହେସି, ସେଥିର୍ ପ୍ରାଇସ୍ ସ୍କ୍ରିନ୍ ଉପରେ ଲେଖି ନାଇଁ ହେବାର, ସେଥିର୍ ଦେଖୁନ୍ ଆପଣମାନେ ପ୍ରାଇସ୍ ଭଲସେ ଶୁଣୁଥାଉନ୍। ଏଇଟା ଦେଖମା। ବିନା ଧଡ଼ିରେ ଅଛେ। 16,500। କଲର କମ୍ବିନେସନ ନୂଆ ଅଛେ। ବହୁତ ବଢ଼ିଆ ଅଛେ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ବ୍ଲାଉଜ ୱାର୍କ ଆସବା। ବ୍ଲାଉଜ ୱାର୍କ ଆସବା। ୱାର୍କ ଅଛେ। ଏଇଟା ବଡିଟା ଦେଖୁନ୍। ନେଇପାରବେ ଏଇଟା ଦେଖୁନ୍, ତାର ପ୍ରାଇସ୍ କେତେ କହିଲେ କି? 16,500। 16,500 ଟଙ୍କା ଦେଖୁନ୍, ଇହାନି ଦେଖୁନ୍, ପେପର ବର୍ଡର, ଇହାନି ବହୁତ ହି ଚଲୁଛେ। ତାର ଆଉ ଗୁଟେ ବି ଏଇଟା ଗୁଟେ ଆଉ ଗୁଟେ କଲର ଅଛେ, ନ୍ୟୁ କଲରରେ ଅଛେ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଆର୍ ନେଭି ବ୍ଲୁର ବର୍ଡର ଅଛେ। ଏଇଟା ବିନା ବ୍ଲାଉଜରେ ଆସବା। 16,000 ଟଙ୍କା। 16,000 ଟଙ୍କା ୱିଦାଉଟ୍ ବ୍ଲାଉଜ ପିସ୍, ସେଟା ଥିଲା ୱିଥ୍ ବ୍ଲାଉଜ ପିସ୍। ଏଇଟା ଦେଖମା ରେଡ୍ ବ୍ଲାକ୍‌ରେ। 16,500। 16,500 ଟଙ୍କା ପଡ଼ବା, ରେଡ୍ ଆଉ ବ୍ଲାକ୍ କଲରରେ ଅଛେ। ଏଇଟା ହଉଛେ ତାର ଆଞ୍ଚଲଟା। ଏଥିରେ ଆସବା ବ୍ଲାଉଜ ୱାର୍କ। ଏଇଟା ହଉଛେ ପୁରା ବଡିଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ, ସ୍ପେଶାଲ କଲେକ୍ସନ। ତାପରେ ଦେଖମା। ଏଇଟା ଆସବା। 16,000 ଟଙ୍କା ଆସବା। 16,000 ଟଙ୍କାରେ ଆସବା। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ତାର ବ୍ଲାଉଜ ପିସ୍ ୱାର୍କ। ଅନକମନ କଲରରେ। ଏଇଟା ହେଲା ବଡିଟା ଦେଖୁନ୍। ବଡିଟା। ଏଇଟା ଦେଖୁନ୍, ଗଙ୍ଗା ଯମୁନା ପ୍ୟାଟର୍ନ ଅଛି। ଦେଖୁନ୍, ଗୁଟେ ସାଇଡ୍ ଗୁଟେ କଲର ଅଛି, ଦେଖୁନ୍, ଡବଲ କଲର ଅଛି ଧଡ଼ିରେ। ଏଇଟା ବି ଆସବା 16,000ରେ। 16,000 ଟଙ୍କାରେ ଏଇଟା। ସବୁ ଡିଜାଇନ ଜାନିକିରି ଦାମ ଅଛେ। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ ବି ଅଲଗା ଡିଜାଇନ। ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ବି ୱାର୍କ ଅଛି। ଆଉ 16,000 ଟଙ୍କାରେ ବି ଅଛି। ଦେଖୁନ୍, ଆପଣମାନେ ନେଇପାରବେ। ଦେଖୁନ୍, ସ୍ପେଶାଲ କଲେକ୍ସନ ଏଇଟା। ମଡେଲ ସେଲିବ୍ରିଟି ମାନଙ୍କର ଫାର୍ଷ୍ଟ ଚଏସ୍ ହେସି ଏନ୍ତା ଟାଇପର କଲେକ୍ସନ। ଦେଖୁନ୍, ଆପଣମାନେ ଏନ୍ତା ଟାଇପର କଲେକ୍ସନ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ। ଏବେ ଦେଖମା ମିକ୍ସ ପାଟ। ମିକ୍ସ ପାଟ ଧଡ଼ିରେ ସପ୍ତା ବାଲା। ଆଉ ଗଲା ଭିଡ଼ିଓ ଆପଣମାନେ ଗଲା ହପ୍ତାରେ ଦେଖିଥିବେ ନା, ସଣ୍ଡେ ଦିନ ଆମେ ଯେନ୍ ଛାଡ଼ିଥିଲୁ, କେତେ ପ୍ରକାରର ପାଟ ଶାଢ଼ୀ ଥିଲା, ସେଟା ଦେଖେଇଥିଲୁ। ବହୁତ ହି ଲମ୍ବା ଭିଡ଼ିଓ ହେଇଥିଲା, ଆପଣମାନେ ସେ ଭିଡ଼ିଓ 11,500। ଏଇଟା ଦେଖୁନ୍, ବଡି ଆଞ୍ଚଲ ଦେଖିଲେ, ଏଇଟା ବଡି ଦେଖୁନ୍, 11,500 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ ସ୍ପେଶାଲ କଲେକ୍ସନ। ତାପରେ ଦେଖମା, ଏଇଟା ଦେଖୁନ୍ ଟେରାକୋଟା। ଏଇଟା ପୁରା ଇ ଡିଜାଇନଟା ପିଓର ପାଟରେ ଆଇସି, 9800 ଟଙ୍କା। 9800 ଟଙ୍କା ପଡ଼ବା। ଦେଖୁନ୍, ଏଇଟା ଆଞ୍ଚଲ। ଏଇଟା ହଉଛେ ତାର ବଡି। ଏଇଟା ତାର ପୁରା ବଡି ଦେଖୁନ୍, 9800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏଇଟା ଦେଖମା, ନୂଆ କଲର କମ୍ବିନେସନରେ ନବକୁଠି ହେଇଛି। 10,300 ଟଙ୍କା ଆସବା। 10,300 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ହଉଛେ ଆଞ୍ଚଲ। ଆଉ ତାର ଧଡ଼ି ଦେଖୁନ୍। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଟ୍ରିପଲ ଧଡ଼ିରେ ଅଛି। ଧଡ଼ିଟା। 10,300। 10,300 ଟଙ୍କାରେ ଦେଖୁନ୍ ଆପଣମାନେ। ନବକୁଠି ନୁହେଁ, ବାକି ହେଇ ପ୍ୟାଟର୍ନ ହେଇ ପ୍ୟାଟର୍ନରେ ଅଛି। ତାପରେ ଦେଖମା। ଏଇଟା ଦେଖମା, ଧଡ଼ି ସପ୍ତାରେ ଅଛି, ନ୍ୟୁ କଲରଟେ ଅଛି, ସୁମତି କଲର। 10,500। 10,500 ପଡ଼ବା। ଦେଖୁନ୍, ଏଇଟା ଆଞ୍ଚଲ। ଏଇଟା ହଉଛେ ତାର ବଡି। ଏଇଟା ତାର ବଡି ଦେଖୁନ୍, ଧଡ଼ି ସପ୍ତା ବାଲା। ଏଇଟା ତାର ବ୍ଲାଉଜ ଆସବା। ବହୁତ ହି ବଢ଼ିଆ ଲାଗବା। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍। 8800 ଟଙ୍କା ଆସବା। 8800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ତାର ପୁରା ବଡି ଦେଖୁନ୍, 8800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ସ୍ପେଶାଲ କଲେକ୍ସନ। ଏବେ ଦେଖମା ଖଣ୍ଡୁଆ ପାଟ। ଖଣ୍ଡୁଆ ପାଟ ବହୁତ ହି ଡିମାଣ୍ଡିଂ ଆଉ ବହୁତ 8500ରେ ଖଣ୍ଡୁଆ ପାଟ ମିଲିଯିବା ପିଓର ବାଲା। ପିଓର ବାଲା। ମାତ୍ର 8500 ଟଙ୍କାରେ ଦେଖୁନ୍ ପିଓର ବାଲା ଖଣ୍ଡୁଆ ପାଟ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ତାର ପୁରା ବଡିଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଖଣ୍ଡୁଆ ପାଟ ପିଓର ଅଛେ, ମାତ୍ର 8500 ଟଙ୍କା ଦେଖୁନ୍। ଜଲଦି ବୁକିଂ କରୁନ୍, ଯେନ୍ ମାନେ ପହଲା ବୁକିଂ କରିବେ ସେମାନେ ହିଁ ପାଇପାରବେ। ଦେଖୁନ୍, ବହୁତ ହି କମ୍ ରେଟ୍‌ରେ କେତେ ବଢ଼ିଆ ଶାଢ଼ୀ ମିଲୁଛେ। ତାରପରେ ଦେଖମା। 10,400 ଟଙ୍କା ଆସବା। ଏଇଟା ଦେଖୁନ୍, ତାର ଧଡ଼ି ନ୍ୟୁ କଲରରେ, ମାନେ ୟେଲୋ କଲରରେ ଅଛି। ଆଉ ବ୍ଲାକ୍ ନୁହେଁ ସେ, ଏଇଟା କଫି କଲର ଅଛି। ଦେଖୁନ୍ ଆଞ୍ଚଲ। ଏଥିରେ ବ୍ଲାଉଜ ନାଇଁ ଅଛି। ବ୍ଲାଉଜ ପିସ୍ ନା। 10,400। 10,400 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ ଏଇଟା ଖଣ୍ଡୁଆ ପାଟ। ବହୁତ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା। ଏଇଟା ବି ଆସବା 10,400 ଟଙ୍କା। ଏଇଟା ଏକ ଫୁଲିଆ ବର୍ଡରରେ ଫୁଲ ଡିଜାଇନ ଅଛି। ଏଇଟା ହଉଛେ ତାର ଆଞ୍ଚଲ। ଏଇଟା ହଉଛେ ତାର ଏଇଟା ହଉଛେ ତାର ପୁରା ବଡିଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ନୂଆ ନୂଆ ଡିଜାଇନର ସବୁ କଲେକ୍ସନ ଆସିଯାଇଛେ। ଭିଜିଟ କରିକି ଆପଣମାନେ ନେଇ ପାରବେ ୟା ଅନଲାଇନ ମଗେଇ ପାରବେ, ଯେନ୍ ସେଟା ବି ପସନ୍ଦ ଲାଗୁଛେ। ଦେଖମା 10,100 ଟଙ୍କାରେ ଏକ ଫୁଲିଆ ବର୍ଡର ଅଛେ ଆର୍ ଲାଭେଣ୍ଡର କଲର ଅଛେ ଏଇଟା। ଏଇଟା ହଉଛେ ତାର ଆଞ୍ଚଲ। ଏଇଟା ହଉଛେ ତାର ପୁରା ବଡିଟା ଦେଖୁନ୍, ବହୁତ ବଢିଆ ଲାଗୁଛେ। ଆପଣମାନେ ନେଇ ପାରବେ ସୁନ୍ଦର କଲେକ୍ସନ। ଏଇଟା ଦେଖମା ବେବି ପିଙ୍କରେ ଅଛେ, ବ୍ଲାକ୍ କଲର କମ୍ବିନେସନ। ଏଇଟା ଆସବା 10,100 ଟଙ୍କାରେ, ଷ୍ଟାର ସପ୍ଟା ଡିଜାଇନ। ଷ୍ଟାର ସପ୍ଟା ଡିଜାଇନ, 10,100 ଟଙ୍କାରେ। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ତାର ପୁରା ବଡି ଦେଖୁନ୍। ପୁରା ବଡିଟା। ବହୁତ ବଢିଆ ସୁନ୍ଦର ଦିଶୁଛେ ଦେଖୁନ୍। ଷ୍ଟାର ସପ୍ଟା। ଏବେ ଷ୍ଟାର୍ଟ କରମା ପଞ୍ଚମପଲ୍ଲୀ ପାଟ। ପଞ୍ଚମପଲ୍ଲୀ। ପଞ୍ଚମପଲ୍ଲୀ ବି ଦେଖୁନ୍, ବହୁତ ହି ପସନ୍ଦ କରସନ୍ ଆଉ ବହୁତ ଇହାନି ଏଟା ଟ୍ରେଣ୍ଡିଂରେ ଚାଲୁଛେ ପଞ୍ଚମପଲ୍ଲୀ ବି। ଏଇଟା ଦେଖୁନ୍, ଟିସୁ ବର୍ଡରରେ ଅଛେ। ଟିସୁ ବର୍ଡର ଦେଖୁନ୍, ପଞ୍ଚମପଲ୍ଲୀ। 11,000। ମାତ୍ର? ହଁ, ସେଟା ଫେର୍ ପିଓର ସିଲ୍କ ଅଛେ। ପିଓର ସିଲ୍କ ପଞ୍ଚମପଲ୍ଲୀ ଦେଖୁନ୍, ମାତ୍ର 11,000 ଟଙ୍କା। ଏଇଟା ଦେଖୁନ୍, କଲର ବି ବହୁତ ବଢିଆ ବହୁତ ବଢିଆ ଲାଗୁଛେ। ପିସ୍ତା ଗ୍ରୀନରେ ପିଙ୍କ କଲରର ବର୍ଡର ଅଛେ। ଆଉ ବଡିରେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବଡିରେ। ଆଞ୍ଚଲ। ପଞ୍ଚମପଲ୍ଲୀ ଦେଖୁନ୍। ବ୍ଲାଉଜଟା ଦେଖିଦେମା। ବ୍ଲାଉଜଟା ପ୍ଲେନ୍ ଆସବା। ପ୍ଲେନ୍ ଆସବା ଦେଖୁନ୍, ଆପଣମାନେ ନେଇ ପାରବେ ମାତ୍ର 11,500 କହିଲେ ନାଇଁ? 11,500 ଟଙ୍କାରେ ଦେଖୁନ୍, ଆପଣମାନେ ଦେଖୁନ୍, ପିଓର ପଞ୍ଚମପଲ୍ଲୀ ପାଟ ଶାଢ଼ୀ। ତାରପରେ ଏବେ ଦେଖମା। ପଞ୍ଚମପଲ୍ଲୀରେ ଟିସୁ ବର୍ଡର ଥାଇକିରି ଡବଲ ବର୍ଡର ଅଛି। 13,300 ଟଙ୍କା। 13,300 ଟଙ୍କାରେ ଆପଣ ପାଇଯିବେ। ଏଇଟା ହଉଛେ ଆଞ୍ଚଲ। ଏଥିରେ ବ୍ଲାଉଜ ୱାର୍କର ବ୍ଲାଉଜ ମିଲିଯିବା। ମିଲିଯିବା ଦେଖୁନ୍। 13,300। 13,300 ଟଙ୍କା। ନ୍ୟୁ କଲର ଅଛି, ଗ୍ରେରେ ରେଡ୍ କମ୍ବିନେସନ। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍ ଆପଣମାନେ, ଏନ୍ତା ଟାଇପର କଲେକ୍ସନ ସବୁବେଲେ ସାଞ୍ଚି ମେହେର ହ୍ୟାଣ୍ଡଲୁମରେ ଦେଖବାର୍ ଲାଗି ପାଇବେ। ଏଇଟା ଦେଖମା ଦେଖୁନ୍। ଗ୍ରୀନ କଲରରେ ଲାଇଟ୍ କଲର କମ୍ବିନେସନ। ଏଇଟା ବି ଆସବା 13,300 ଟଙ୍କା। 13,300 ଟଙ୍କା ଦେଖୁନ୍, ଗ୍ରୀନ ଆଉ ଲାଇଟ୍ କଲର କମ୍ବିନେସନରେ ଅଛେ। ଏଇଟା ତାର ଆଞ୍ଚଲ ହେ। ଇତାର ବ୍ଲାଉଜଟା ପ୍ଲେନ୍ ଆସବା। ପ୍ଲେନ୍ ଆସିଯିବା ଦେଖୁନ୍। ଏଇଟା ହଉଛେ ତାର ବ୍ଲାଉଜ। ଏଇଟା ହଉଛେ ତାର ପୁରା ବଡିରେ ଦେଖୁନ୍, ବହୁତ ବଢିଆ ଲାଗୁଛେ ଦେଖୁନ୍। ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ବି ଆସିଯିବା 13,300 ଟଙ୍କା, ଡବଲ ବର୍ଡର, ଟିସୁ ବର୍ଡର ଅଛେ। ରାନୀ କଲରରେ ରାମା ଗ୍ରୀନର କମ୍ବିନେସନ ଅଛେ। ଏଇଟା ହଉଛେ ତାର ଆଞ୍ଚଲ। ଏଇଟା ଆସବା ତାର ପୁରା ବଡି ଦେଖୁନ୍, ବହୁତ ବଢିଆ ଲାଗୁଛେ ଦେଖୁନ୍, ଡବଲ ବର୍ଡର ଗ୍ରୀନ କଲରରେ ଅଛେ, ପଞ୍ଚମପଲ୍ଲୀ ଅଛେ ଦେଖୁନ୍। ଏଇଟା ବି ଆସବା 13,300। ମାତ୍ର 13,300। ପର୍ପଲ କଲରରେ କ୍ରିମ କଲରର ବର୍ଡର। ବର୍ଡର ଆଞ୍ଚଲଟା। ଏଇଟା ହଉଛେ ଆଞ୍ଚଲ। ବଢିଆ। ଏଟାର ବ୍ଲାଉଜଟା ବି ଲାଇଟ୍ କଲରରେ ଆସିଯିବା। ଏଇଟା ହଉଛେ। ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ନେଇ ପାରବେ କଲେକ୍ସନ। ଜବରଦସ୍ତ ଲାଗୁଛେ ଦେଖୁନ୍, ଯେନ୍ କଲେକ୍ସନ ବି ପସନ୍ଦ ଲାଗୁଛେ, ଯେନ୍ ଶାଢ଼ୀ ବି ପସନ୍ଦ ଲାଗୁଛେ, ଆପଣମାନେ ଏଟା ଅନଲାଇନ ମଗେଇ ପାରବେ, ସ୍କ୍ରିନଶଟ କରୁନ୍, ତାଙ୍କର ଦିଆଯାଇଥିବା ନମ୍ବରରେ ଫଟୋ ପଠାଉନ୍। କଲେକ୍ସନ ଦେଖମା। ଇହାଦେ ଦେଖମା ବାପ୍ତା ଶାଢ଼ୀ। ବାପ୍ତା ଶାଢ଼ୀ। ବାପ୍ତାରେ ଆମେ ଦେଖମା ରୂପଚକ୍ର। ରୂପଚକ୍ର ଦେଖୁନ୍ ବାପ୍ତାରେ। ଏଇଟା ଦେଖୁନ୍। ବାପ୍ତାରେ ପର୍ପଲରେ ପିଙ୍କ କଲରର ବର୍ଡର, ଆଞ୍ଚଲ ଆଉ ବ୍ଲାଉଜ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲରେ ବି ରୂପଚକ୍ର ଡିଜାଇନ ଅଛି। ଏଇଟା ଦେଖୁନ୍ ତାର ବ୍ଲାଉଜ। ବ୍ଲାଉଜ ଆସିଯିବା। 9500 ଟଙ୍କା। ମାତ୍ର 9500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ବାପ୍ତାରେ ରୂପଚକ୍ର, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ତାର କଲର ମାନେ ଦେଖିଦେମା। ଏଇଟା ଗୋଟେ କଲର ଆସବା। ବାପ୍ତାରେ ରୂପଚକ୍ର କଲର ଅପସନ ମାନେ ବି ଆଭେଲେବଲ ଅଛେ। ଆଉ ଏଇଟା ଗୋଟେ କଲର ଆସବା। ଦୁଇଟା କଲର ଆଭେଲେବଲ ଅଛେ। ତିନିଟା କଲର ଆଭେଲେବଲ ଅଛେ, ଯାହାକେ ଦେଖୁନ୍ ପସନ୍ଦ ଲାଗୁଛେ ଆପଣ ଅର୍ଡର କରିପାରିବେ। ତାର ଧଡ଼ି ମାନେ ବି ଦେଖୁନ୍ ୟୁନିକ୍ ଅଛେ, ବହୁତ ବଢିଆ ଲାଗଲା କଲେକ୍ସନ ମାନେ ରୂପଚକ୍ରର ବାପ୍ତା ପାଟ। ତାରପରେ ଦେଖମା। 6200 ଟଙ୍କା ଆସବା। ସିଙ୍ଗଲ ଧଡ଼ିରେ ଅଛେ, ଦେଖୁନ୍ 6200 ଟଙ୍କା। ଏଇଟା ବି ବାପ୍ତା ନା? ହଁ, ବାପ୍ତା। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ତାର ପୁରା ବଡି ଦେଖୁନ୍, ମାତ୍ର 6200 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରିବେ। କେତେ ବଢିଆ କଲେକ୍ସନ, ଜବରଦସ୍ତ କଲେକ୍ସନ। ଏଇଟା ଆସବା 7000 ଟଙ୍କା। ଟେରାକୋଟାର ଚକ୍ର ଡିଜାଇନ ଅଛି ଦେଖୁନ୍, ଚଉଡ଼ା ଧଡ଼ିରେ ମାତ୍ର 7000 ଟଙ୍କାରେ ଦେଖୁନ୍ କେତେ ବଢିଆ ଜବରଦସ୍ତ କଲେକ୍ସନ ଆପଣମାନେ ପାଇଯିବେ। ଏଇଟା ହଉଛେ ତାର ଆଞ୍ଚଲ। ଏଇଟା ହଉଛେ ତାର ପୁରା ବଡି ଦେଖୁନ୍, କେତେ ବଢିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରିବେ। ଟେରାକୋଟାର ଚକ୍ର ଡିଜାଇନରେ ଚଉଡ଼ା ଧଡ଼ିରେ ଅଛେ, ସ୍ପେଶାଲ କଲେକ୍ସନ। ଏଇଟା ଆସବା 7500 ଟଙ୍କା। ମାତ୍ର 7500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ଏଇଟା। ଏଇଟା ହଉଛେ ତାର ଆଞ୍ଚଲ। ଏଇଟା ବି ବଢିଆ କଲରଟେ ଅଛି। ଏଇଟା ତାର ବ୍ଲାଉଜ। ଏଇଟା ତାର ବ୍ଲାଉଜ ପିସ୍। ଏଇଟା ହେଲା ତାର ପୁରା ବଡିଟା ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇପାରିବେ। ଏବେ ଦେଖମା ଆମେ ଡବଲ ବ୍ଲାଉଜରେ ପଇସା ବସୁଲ ଯେନ୍ ପାଟ ଦେଖିଥିଲା। ଏଇଟା ହଉଛେ ରିଲ୍ସ ଯେନ୍ ଭାଇରାଲ ହେଇଥିଲା ପଇସା ବସୁଲ ପାଟ ଶାଢ଼ୀର, ଏଇଟା ଦେଖୁନ୍। ଆସିଗଲା ତାର ଆଉ ଗୁଟେ କଲେକ୍ସନ। ଏଇଟା ଆଞ୍ଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍। ଏଇଟା ଦେଖୁନ୍ ବ୍ଲାଉଜ, ଗୋଟେ ସାଧା ରହେବା, ଗୋଟେ ବ୍ଲାଉଜ। ଆଉ ଗୋଟେ ବ୍ଲାଉଜ ପିସ୍ ୱାର୍କ ବାଲା ଆସବା। ପଇସା ବସୁଲ ପାଟ ଶାଢ଼ୀ ଯେନ୍ଟା କୁହାହେସି, ଏଇଟା ସେ ଶାଢ଼ୀ। ଏଇଟା ବାପ୍ତାରେ ଆସିଛେ, ଆଉ ଇତାର ପ୍ରାଇସ୍ ଆସବା 8700 ଟଙ୍କା। 8700 ଟଙ୍କା। ଦେଖୁନ୍, ପଇସା ବସୁଲ ହେଇଥିଲେ ବି ଦେଖୁନ୍, ଛୋଟ ଛୋଟ ମାଛ ବି ଅଛେ, ବଡ଼ ମାଛ ବି ଅଛେ, ଆଉ ଦି କିସମର ବ୍ଲାଉଜ ପିସ୍ ବି ଅଛେ। ସେଥିର୍ ବୋଲି ଦେଖୁନ୍, ଏଇଟା ପଇସା ବସୁଲ ଶାଢ଼ୀ। ଏଇଟା ବି ଆସବା 8700 ଟଙ୍କା। ଆଉ ଏଥିରେ ବି ଡବଲ ବ୍ଲାଉଜ ଆସବା। ଏଥି ବି ଡବଲ ବ୍ଲାଉଜ ଆସବା। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବ୍ଲାଉଜ ପିସ୍। ଏଇଟା ଡବଲ ବ୍ଲାଉଜ ଆସବା। ଡବଲ ବ୍ଲାଉଜ ଆସବା। ଦେଖୁନ୍, 8700 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। କେତେ କ୍ୱାଲିଟି ବାଲା କଲେକ୍ସନ ଦେଖୁନ୍, ସବୁବେଲେ ସବୁ ହପ୍ତାର ଭିଡିଓରେ ଦେଖବେ, ଅପଡେଟେଡ କଲେକ୍ସନ ଦେଖବାର୍ ଲାଗି ପାଇବେ। ଏଥର ଏଇଟା ଦେଖମା, ପିଓର ବାପ୍ତାରେ ଦେଖମା। ପିଓର ବାପ୍ତାରେ। ହଁ। ଏଇଟା ତ ଦେଖଲା ମାନେ ବାପ୍ତାରେ, ମିକ୍ସ ବାପ୍ତାରେ ଏଇଟା ଦେଖଲା, ଇହାଦେ ପିଓର ବାପ୍ତାରେ ଦେଖମା। ଏଇଟା ଆସବା 11,600 ଟଙ୍କା। ଏଇଟା ଇଜି ୱାଶ ହେବା, ଆଉ ପିଓର ବାପ୍ତାଟା ହଉଛେ ଡ୍ରାଏ କ୍ଲିନ୍ ହେବା। ଡ୍ରାଏ କ୍ଲିନରେ କରାଇବା, ଡ୍ରାଏ ୱାଶ ହେବା ସେଟା। ଏଇଟା ହଉଛେ ଆଞ୍ଚଲ। ଏଇଟା ଆସବା ତାର। ଏଇଟା ତାର ପୁରା ବଡି ଦେଖୁନ୍, ଟେରାକୋଟାର ଡିଜାଇନ କେତେ ଫିନିସିଂ ଦେଇଛେ ଦେଖୁନ୍, ପିଓର ବାପ୍ତା ଗୋଟେ ଅଲଗା ହିଁ ଲାଗୁଛେ ଦେଖୁନ୍, ପୁରା 20-25 ହଜାର ଟଙ୍କା ପାଟ ଶାଢ଼ୀ ପିନ୍ଧଲା ବେଲେ ଲାଗ୍ବା ଯଦି ପିନ୍ଧିବେ ବେଲେ ଦେଖୁନ୍, ପିଓର ଏଇଟା ଆସବା 11,300 ଟଙ୍କା। ମାତ୍ର 11,300 ଟଙ୍କାରେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବ୍ଲାଉଜ ପିସ୍, ଏଇଟା ହେଲା ତାର ପୁରା ବଡି ଦେଖୁନ୍, ମାତ୍ର 11,300। ଦେଖୁନ୍, ଏଇଟା ବିହାର ଡିଜାଇନ ଅଟେ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଏକ୍ସକ୍ଲୁସିଭ୍ ସମ୍ବଲପୁରୀ ଶାଢ଼ୀ ବିହାଘରିଆ ସ୍ପେଶାଲ। ଆଜି ତ ଦେଖୁଛାଁ ଖାଲି ପାଟ ଶାଢ଼ୀ, ତାଙ୍କର ମଙ୍ଗଳବାର ଦିନ ଯେନ୍ ଏଥର ରେଗୁଲାର ଭିଡିଓ ଆସବା, ସେ ଜାଗାନୁ ଦେଖବେ କଟନ ଶାଢ଼ୀ। ଆଜି ଏଇଟା ଆସବା 10,600 ଟଙ୍କା। 10,600 ଟଙ୍କା। ଦେଖୁନ୍, ଶଙ୍ଖର ଡିଜାଇନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ତାର ପୁରା ବଡିଟା। ବଢ଼ିଆ ଲାଗୁଛେ ଦେଖୁନ୍। 10,200 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏବେ ଦେଖମା ହାଫ ଟିସୁ। ହାଫ ଟିସୁର କଲେକ୍ସନ। କେତେ ବଢ଼ିଆ କଲର ଅଛେ, ଲାଇଟ୍ ପିଙ୍କରେ ଅଛେ। ଏଇଟା ହଉଛେ ତାର ବ୍ଲାଉଜ। ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଏଇଟା 17,700 ଟଙ୍କା। ବଡି ଦେଖୁନ୍, 17,700 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ବହୁତ ହି ଜବରଦସ୍ତ କଲେକ୍ସନ। ପିଚରେ ରେଡ୍ କଲର କମ୍ବିନେସନ ଅଛେ। ଏଇଟା ବି ହାଫ ଟିସୁରେ ଅଛେ। ଆଉ ଏଇ କଲେକ୍ସନ ମାନେ ଦେଖୁନ୍, ବିହାଘରିଆ ଦୁଲହନ କଲେକ୍ସନ, ବ୍ରାଇଡାଲ କଲେକ୍ସନ ଏଇଟା ମାନେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍। ଏଇଟା ଆସବା 19,800। 19,800 ଟଙ୍କା। ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଥାଇକରି ଆପଣମାନେ ନେଇପାରବେ। କେତେ ବଢ଼ିଆ କଲେକ୍ସନ, 19,800 ଟଙ୍କା ପଡୁଛେ। ତାରପରେ ଦେଖମା ଲହରିଆ ସପ୍ଟାରେ ଅଛେ, ଡବଲ ଲହରିଆ ସପ୍ଟା। ଏଇଟା ଆସବା, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ତାର ଆଞ୍ଚଲ। ହାତୀ ଆଞ୍ଚଲ ଅଛେ। ଏଇଟା ବ୍ଲାଉଜ ଆସବା। 22,000 ଟଙ୍କା। ଆଉ ବଡି ଦେଖୁନ୍, ଏଇଟା ତାର ପ୍ରାଇସ୍ 22,000 ଟଙ୍କା ପଡ଼ବା। ଦେଖୁନ୍, ଡବଲ ଲହରିଆ ସପ୍ଟା, ଡବଲ ଧଡ଼ିରେ ଆପଣମାନେ ପାଇଯିବେ। ଏଇଟା ରାମା ଗ୍ରୀନ କଲର କମ୍ବିନେସନରେ ପିଙ୍କ କଲର ବଡି, ଧଡ଼ି, ଆଞ୍ଚଲ ଆଉ ବ୍ଲାଉଜ ଆସବା। କେତେ ସୁନ୍ଦର ଲାଗୁଛେ ଦେଖୁନ୍, କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ପରଭା ଡିଜାଇନ, ଏଇଟା ହେଲା ବ୍ଲାଉଜ ପିସ୍, ୱାର୍କ ଫେର୍ ଅଛେ ଦେଖୁନ୍। ଏଇଟା ଦେଖୁନ୍, ଯେନ୍ଟା କି ତାର ମାନେ ଲୋକ୍ ଏଟାକେ ଇନ୍ସପାୟାର କରି କପି କରସନ୍, ଏଇଟା ସେ ଶାଢ଼ୀ ମାନେ ଦେଖୁନ୍, ଆପଣମାନେ 23,000 ଟଙ୍କା ଆସବା। 23,000। ଆଉ ଏଥର ଆଉ ଗୁଟେ ଦେଖାମା, ତାର ନ୍ୟୁ କଲରରେ ଆଇଛେ। କଲର କ୍ୟା କଲର ଏଇଟା? ଏଇଟା ଦେଖୁନ୍, କମେଣ୍ଟରେ ଜନାଉନ୍ ଏଇଟା କାଏଁ କଲର। କାଏଁ କଲର ଆଇଛେ? ଆମେ ତ ନାଇଁ ଜାନି ପାରଲୁ। ଏଇଟା ଆସବା। ସେମ୍ ପ୍ରାଇସ୍ ଅଛେ। 23,500। 23,500 ଟଙ୍କା ପଡ଼ବା। ଦେଖୁନ୍, କଲର ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ୱାର୍କ ଆସବା। ୱାର୍କ ଅଛେ। ଏଇଟା ହେଲା ତାର ବଡିଟା ଦେଖୁନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ସବୁ ବିହାଘରିଆ ଲାଗି ସ୍ପେଶାଲ ପହଞ୍ଚି ଯାଇଛେ। ଆପଣମାନେ ଭିଜିଟ କରିକି ସବୁ କଲେକ୍ସନ ନେଇ ପାରବେ। ତାରପରେ ଦେଖମା, ଏଇଟା ଅଛେ ଦେଖୁନ୍, ଫୁଲ ଟିସୁର। ଫୁଲ ଟିସୁର କଲେକ୍ସନ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବ୍ଲାଉଜ ଆସବା। ଏଇଟା ହଉଛେ ତାର ଏଇଟା ହଉଛେ ତାର ପୁରା ବଡିଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 26,000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖମା। ଏଇଟା ଦେଖମା, ଗୁଟେ ୟୁନିକ୍ କଲେକ୍ସନ ଅଛେ। ଏଇଟାର ଧଡ଼ି ଦେଖିଦେମା ପାଖୁ। ଏଇଟା ଗୁଟେ କେଁ ଧଡ଼ି ଗୁଟେ କହେସନ୍? ଖଜରିଆ ଧଡ଼ି। ଖଜରିଆ ଧଡ଼ି, ହଁ। ସୋନ୍ ନା ହଉଛେ ଦେଖୁନ୍, ଖଜରିଆ ଧଡ଼ି। 26,500। 26,500 ଟଙ୍କା ପଡ଼ବା। ଦେଖୁନ୍, ଏଇଟା ଆଞ୍ଚଲ, ଫୁଲ ଟିସୁ ହେ ନା? ହାଫ ଟିସୁ କହି। ଏଇଟା ବ୍ଲାଉଜ ୱାର୍କ ଅଛେ। ଖଜରିଆ ଧଡ଼ିରେ ଅଛେ, କଲର ବି ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦେଇଛେ। ଦେଖୁନ୍, ଫୁଲ୍ ଟିସୁ ଆପଣମାନେ ପାଇପାରବେ। ରୟାଲ କଲେକ୍ସନ ଦେଖୁନ୍, ଆପଣମାନେ ପିନ୍ଧିଯିବେ ବେଲେ ପାଞ୍ଚ ଲୋକ୍ ସିଓର ପଚରାବେ। ହେନ୍ତା କଲେକ୍ସନ ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ। ଏଇଟା ବି ଗୁଟେ ଦେଖୁନ୍, ଫୁଲ୍ ଟିସୁର ଜବରଦସ୍ତ କଲେକ୍ସନ ଅଛେ। ବର୍ଡର ଡିଜାଇନ ନୂଆ ଅଛେ। ଏଇଟା ଆଞ୍ଚଲ ଆସଲା। ଏଇଟା ଦେଖୁନ୍ ବ୍ଲାଉଜ। ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ହେଲା ତାର ପୁରା ବଡିଟା ଦେଖୁନ୍। ଏଇଟା ଆସବା 25,000। 25,000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଟେରାକୋଟାର ଡିଜାଇନଟେ ଅଛେ। ଆଉ କେତେ ବଢ଼ିଆ ସୁନ୍ଦର ଦେଇଛେ ଦେଖୁନ୍, ଧଡ଼ି ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଆପଣମାନେ ଏନ୍ତା ସ୍ପେଶାଲ। ଏଇଟା ଦେଖମା, ଗଛ ପରି ଡିଜାଇନ ଅଛି। ଗଛ ଭିତରେ ପରି ମାନେ ଅଛନ୍। ମେହେନ୍ଦି କଲରରେ ଅଛେ, ଫୁଲ୍ ଟିସୁ। ମେହେନ୍ଦି କଲରରେ ଅଛେ। ଇ କଲରରେ ବହୁତ କମ ଆଏସି। ଏଇଟା ଆସବା 27,000 ଟଙ୍କା। 27,000 ଟଙ୍କା ପଡ଼ବା, ବହୁତ ହି ସୁନ୍ଦର ଦିଶୁଛେ ବି। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ, ଏଇଟା ବ୍ଲାଉଜ। ଏଇଟା ହେଲା ତାର ବଡି, ଦେଖୁନ୍, ଗଛ ପରି ଡିଜାଇନରେ ଅଛେ, ଆପଣମାନେ ନେଇପାରବେ ଏଇଟା। ଫୁଲ୍ ଟିସୁ, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ଦେଖୁନ୍, ଜବରଦସ୍ତ କଲେକ୍ସନ। ସବୁବେଲେ ଭିଡ଼ିଓ, ସବୁବେଲେ ଅପଡେଟ୍ ହଉଥିସି କଲେକ୍ସନ, ତାଙ୍କର ଦୁକାନକେ ଆସବେ ବେଲେ ଦେଖବାର୍ ଲାଗି ପାଇବେ। ଆଉ ଏଇଟା ଭିତରୁ ବି ଯେନ୍ତିଟା ପସନ୍ଦ ଲାଗୁଛେ, ଅନଲାଇନ୍ ବି ମଗେଇ ପାରବେ। ଏଇଟା ଦେଖମା, ଲେଭେଣ୍ଡର କଲରରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍। ଇ କଲର ବି ସବୁବେଲେ ଷ୍ଟକ୍ ଆଉଟ୍ ହେଇଯାଏସି। ଆଉ ବଡି ଦେଖୁନ୍, ତାର ବି ଷ୍ଟକ୍ ଆଉଟ୍ ସବୁବେଲେ। ଦେଖୁନ୍, ଡିମାଣ୍ଡିଂ, ହାଇଲି ଡିମାଣ୍ଡେଡ୍ କଲେକ୍ସନ ଯେନ୍ଟା ଦେଖୁନ୍, ଲେଭେଣ୍ଡର କଲରରେ ଅଛେ, ଆଉ ସେଲ୍ଫ କଲର ଟାଇପର ଦିଶୁଛେ ବି। ଏଇଟା ତ ଦେଖୁନ୍। ଏଇଟା ଦେଖମା, ଗୋଟେ ବଢ଼ିଆ ଡିଜାଇନଟେ ଅଛେ, ବାରିକି ଡିଜାଇନ ଅଛେ, ବହୁତ କାମ ହେଇଛେ ଇ ଶାଢ଼ୀରେ। ଏଇଟା ମଡେଲ ସେଲିବ୍ରିଟି ମାନେ ଏନ୍ତା ଟାଇପର ପସନ୍ଦ କରବେ ଏଇଟା, ଯେନ୍ତା ଡିଜାଇନ ହେଇଛେ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ପରଭା ଆଞ୍ଚଲ ଅଛେ। ଏଇଟା ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ। 28,700 ଟଙ୍କା। ଆଉ ବଡି ଦେଖୁନ୍, 28,700 ଟଙ୍କା। ବହୁତ ବଢ଼ିଆ ଲାଗବା ଦେଖୁନ୍, 28,700 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏବେ ଦେଖମା ପିଓର ପାଟରେ ଗୋଟେ ଏକ୍ସକ୍ଲୁସିଭ ହରପ୍ପା ଡିଜାଇନ। ହରପ୍ପା ଡିଜାଇନ। ଆଉ ଆମେ ତ ଗୋଟେ ବନେଇଥିଲୁ ଇଜିପ୍ଟ ସିଭିଲାଇଜେସନ ଯେ, ସେଟା ତ ବହୁତ ହି ଭାଇରାଲ ହେଇଥିଲା। ଏଇଟା ଦେଖୁନ୍ ହରପ୍ପା ସିଭିଲାଇଜେସନ, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବ୍ଲାଉଜ। ବ୍ଲାଉଜ। ଏଇଟା ବି ଗୋଟେ ସିଭିଲାଇଜେସନ ବାଲା ଶାଢ଼ୀ ଦେଖୁନ୍ ଆପଣମାନେ, ପିଓର। ଇ କଲର କମ୍ବିନେସନକେ କେନ୍ସି ପାଟ ମାନେ ଟକ୍କର କରି ନାଇଁ ପାରେ। ନାଇଁ ପାରନ୍ ଦେଖୁନ୍ ତ, ବହୁତ ହି ସୁନ୍ଦର ଲାଗବା ଦେଖୁନ୍। ହରପ୍ପା ସିଭିଲାଇଜେସନ ଦେଖୁନ୍, ପିଓର ପାଟ ଶାଢ଼ୀ ଆପଣମାନେ ନେଇ ପାରବେ ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରେ। ତାର ପ୍ରାଇସ୍ ଫୋନ କରି ପଚରାବେ ନା? ହଁ। ଯେ ଶାଢ଼ୀର ପ୍ରାଇସ୍ କୁହା ନାଇଁ, ଆପଣ ଫୋନ କରିକି ୟା ହ୍ୱାଟ୍ସଆପରେ ମେସେଜ କଲେ ଆପଣଙ୍କୁ ବତେଇ ଦିଆହେବା। ତାରପରେ ଦେଖମା। ଇହାଦେ ଗୋଟେ ଦେଖମା ଡିଜାଇନର କଲେକ୍ସନଟେ, ମହାଲକ୍ଷ୍ମୀ ପାଟ। ମହାଲକ୍ଷ୍ମୀ ପାଟ। ଏଇଟା ଦେଖୁନ୍। ଆଞ୍ଚଲ ଦେଖୁନ୍, କେତେ ଆୱାର୍ଡ ୱିନିଂ ମାନେ ଆଞ୍ଚଲ ଅଛି। ଆଞ୍ଚଲ ଦେଖୁନ୍, ଆୱାର୍ଡ ୱିନିଂ ଶ୍ରୀଯନ୍ତ୍ରର ମନ୍ତ୍ର। ଆଉ ତାର ଧଡ଼ି ବି ନୂଆ ଅଛି। ଏଇଟା ହଉଛେ ତାର ଏଇଟା ହଉଛେ ତାର ବଡି ଦେଖୁନ୍। ବଡିଟା। କଲର ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦେଇଛେ। ଆଉ ଧଡ଼ିଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଆପଣ ନେଇ ପାରବେ। ଏଇଟା ଦେଖିଦେମା ଆଜିର ଲାଷ୍ଟ କଲେକ୍ସନ, ନ୍ୟାଚୁରାଲ ଡାଏରେ। ନ୍ୟାଚୁରାଲ ଡାଏରେ। ଇଣ୍ଡିଗୋ କଲରରେ ଅଛେ। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲ। ଆଉ ନ୍ୟାଚୁରାଲ ଡାଏରେ ଆମକୁ ପ୍ରାଇସଟା ମେନସନ କରବାର ଲାଗି ପୁରା ରେଷ୍ଟ୍ରିକ୍ସନ ଅଛେ। ଆପଣମାନେ ଫୋନ କରିକି ଏଇଟା ସ୍କ୍ରିନଶଟ ଦେଇକରି ଆମ ନମ୍ବରରେ ହ୍ୱାଟ୍ସଆପ କଲେ ଆମେ ମେନସନ ମେନସନ କରିଦେବୁ। ନ୍ୟାଚୁରାଲ ଡାଏ ବେଲେ ଏଇଟା ଦେଖୁନ୍, ଯେନ୍ଟା ତାର ମାନେ ନ୍ୟାଚୁରାଲି ପୁରା ବନସି, ଏଥି ଏସିଡର ୟୁଜ୍ ନା ହୁଏ, ଏଇଟା ଇଜି ୱାଶ ବା ଆପଣ ଘରେ ହିଁ ଏଇଟା ଆପଣ ୱାଶ କରିପାରବେ। ଏଇଟା ବି ଦେଖୁନ୍ ନ୍ୟାଚୁରାଲ ଡାଏରେ ଏଇଟା ବି ତିଆରି। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବଡିଟା ଦେଖୁନ୍, ବହୁତ ସୁନ୍ଦର ଲାଗ୍ସି ଦେଖୁନ୍। ଏଇଟା ପ୍ରିମିୟମ କଲେକ୍ସନ ଆର୍ ରିଚ୍ କଲେକ୍ସନ, ଏଇଟା ମାନେ ରୟାଲ ଲାଗବା ପିନ୍ଧିଥିବେ ବେଲେ। ଏଇଟା ସବୁ ଜାଗାନେ ଆପଣମାନେ ଦେଖବାର୍ ଲାଗି ବି ନାଇଁ ପାନ୍, ଏଇଟା ଟିକେ ଏକ୍ସପେନ୍ସିଭ ରହେସି ଆର୍ ବହୁତ ହି ବେଷ୍ଟ ରହେସି କଲେକ୍ସନ। ତାରପରେ ଦେଖମା। ଏଇଟା ଦେଖୁନ୍। ଇ ଶାଢ଼ୀରେ ବି ବହୁତ କିଛି ଜିନିଷ ଅଛି। ଏଇଟା ରିଲ୍ସ ବନାଲେ ବି ଚଲେ ଦେଖୁନ୍। ଏଇଟା ଦେଖୁନ୍। ବୋଇତର କାମ ଦେଖୁନ୍, ନର୍ତ୍ତକୀ ମାନେ ବୋଇତର ମୁଦ୍ରା ବନେଇଛନ୍। ରାଧା କୃଷ୍ଣ ଭଗବାନଙ୍କର ଆଞ୍ଚଲ ଅଛି, ନୌକା ସବାର କରୁଛନ୍, ନୌକା ବିହାର। ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜ। ଏଇଟା ହଉଛେ ତାର ପୁରା ବଡିଟା। ବଡିଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ପାଇଯିବେ ଇ ସ୍ପେଶାଲ କଲେକ୍ସନ ନ୍ୟାଚୁରାଲ ଡାଏରେ ଅଛେ। ତ କଲେକ୍ସନ ତ ଆଉ ବି ବହୁତ ହି ଅଛେ, ଲେକିନ୍ ସବୁ କଲେକ୍ସନ ତ ଗୁଟେ ଭିଡ଼ିଓରେ ଦେଖାବାଟା ପସିବଲ ହିଁ ନାଇଁ ସେ, ସେଟା ଆପଣମାନେ ନେକ୍ସଟ ଭିଡ଼ିଓରେ ଦେଖବାର୍ ଲାଗି ପାଇବେ। ନେକ୍ସଟ ଭିଡ଼ିଓଟା ରହେବା ଆମର କଟନ ଶାଢ଼ୀ ଉପରେ, ଆଉ ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ ରହେବା। ଆଉ ଇ ଭିତରେ ବି ଯଦି କେନ୍ସିଟା ଦେଖିଛନ୍, ପସନ୍ଦ କରିଛନ୍ ବେଲେ ଆପଣମାନେ ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗାଇବାର ପ୍ରୋସେସ, ସ୍କ୍ରିନଶଟ କରୁନ୍, ଉପରେ ଦିଆ ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେଠି ଫଟୋ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।